ମା ଘଣ୍ଟେଶ୍ୱରୀଙ୍କର ଦୟାରୁ ନିଶ୍ଚିତ ଭାବେ ଆମେ ଆଗକେ ବଢ଼ିଛୁ। ଆଜି ଆମେ ଯଦି ସମୟ ଟିକେ ବିଳମ୍ବରେ ଆରମ୍ଭ କରିଛୁ, ତ ଜଲ୍ଦି ଟିକେ ସାରବାର୍ ଲାଗି ଚେଷ୍ଟା କର୍ମା, ସମୟକେ କ୍ଷୟ ନାଇଁ କରୁ। ଆଉ ମୁଇଁ ଜୁହାର ଜଣାଉଛେଁ ଆଜିର ମାନ୍ତା କବୟିତ୍ରୀ ସାବିତ୍ରୀ ସାହୁଙ୍କୁ। ମ୍ୟାଡ଼ାମ, ଜୁହାର। ନମସ୍କାର ଆଜ୍ଞା। ଆଉ ମ୍ୟାଡ଼ାମ, ଆଜି ଆମେ ଆପଣଙ୍କୁ ପାଇକରି ବହୁତ ଧନ୍ୟ ମନେ କରୁଛୁଁ। ଯାହା ହଉ, ଆମେ 2 ନମ୍ବର ଏପିସୋଡରେ ଆମେ ଗୁଟେ ନାରୀ କବିଙ୍କୁ ପାଇଛୁଁ, ତ ଘଣ୍ଟିଘର ସେଥିର୍ଲାଗି ବହୁତ ଖୁସି ହେ। ତ ଏବେ ପ୍ରଦୀପ ବାବୁ ଆମର ସଂଯୋଜକ କହୁଥିଲେ ଆପଣଙ୍କର ବିଷୟରେ, ବହୁତ ଭଲ ଲାଗଲା। ତ ଆମେ ଆଗକେ ବଢ଼ମା। ଆପଣଙ୍କର ପରିବାର ବିଷୟରେ ଆଉ କିଛି ଆପଣ ଯଦି କହେବାର୍ ଲାଗି ଚାହୁଁଥିଲେ, କହିପାରବେ। ଆଜ୍ଞା, ମୋର୍ ଆପା ହଉଛନ୍ ଗୁଟେ ରିଟାୟାର୍ଡ ହାଇସ୍କୁଲ ହିନ୍ଦୀ ଟିଚର, ଆଉ ସେ ବି ଗୁଟେ ଲେଖକ ଆନ୍, ଆଉ ରାଜ୍ୟ ସ୍ତରରେ ସେ ପ୍ରକୃତି ମିତ୍ର ପୁରସ୍କାର ବି ପାଇଛନ୍, ଆଉ ବହୁତ ଜାଗାର ଅନୁଷ୍ଠାନ ମାନକୁ ବି ସେ ପୁରସ୍କାର ପାଇଛନ୍। ଆଉ ସେ ଲେଖା ଲୁଖି କରସନ୍ ବୋଲିକିରି ବୋଧେ ସେ ଜିନ୍‌ରେ ମୋର୍ ଆସିଛେ ବୋଧେ, ଯାହା ମୁଇଁ ଭାବସି। ନିଶ୍ଚିତ ଭାବେ। ଆଜ୍ଞା। ଆଜ୍ଞା। ଆମେ ଦୁଇ ଭଉଣୀ, ମୁଇଁ ବଡ଼େ ଆଉ ମୋର୍ ବହେନ୍ ସାନ୍ ଏ। ସେ ବି ଏନ୍ତା ଆମର୍ MSc B.Ed ଆଉ ଟିଚର ଅଛେ। ନିଶ୍ଚିତ ଭାବେ ଝିଅ ବି କେନ୍ସି ଗୁଣେ କମ୍ ନୁହେସେ, କେନ୍ସି ନୁ କମ୍ ନୁହେସେ, ସେଟା ଆପଣ ପ୍ରମାଣିତ କରିଛନ୍। ଆଉ ମା ବାପାଙ୍କୁ ଗର୍ବ କରବାର୍ ଲାଗି ଗୁଟେ ମୌକାଟେ ଦେଇଛନ୍, ସେଥିର୍ଲାଗି ଆପଣଙ୍କୁ ଧନ୍ୟବାଦ। ମ୍ୟାଡ଼ାମ, ଆପଣ ତ ଏବେ ଶୁଣୁଥିଲୁ ଛଅ କ୍ଲାସରେ ଆରମ୍ଭ ହେଇଥିଲା ଆପଣଙ୍କର ସାହିତ୍ୟ ଯାତ୍ରା ବୋଲି ଆମେ ଶୁଣିଥିଲୁ। ତ ସେ ସମୟରେ ଆପଣ କେନ୍ତା କରି ଛଅ ଶ୍ରେଣୀରେ କାଣା ସେଟା ଲେଖିଥିଲେ, କେନ୍ତା କରି ଆରମ୍ଭ କରିଥିଲେ, ସେ ବିଷୟରେ? ପ୍ରକୃତରେ ମୁଇଁ ଛଅ କ୍ଲାସରେ ଲେଖିଥିଲି, ମୁଇଁ ନବୋଦୟରେ ପଢୁଥିଲି ହେତ୍କି ବେଲକେ, ତ 91 92 ସାଲେ। ତ ମୁଇଁ ଯେତ୍କି ବି ଲେଖିଥିଲି ସବୁ ହଜେଇ ଦେଇଛେଁ ଛଅ କ୍ଲାସରଟା। ଆଉ ନାଇନ୍ଥ କ୍ଲାସରୁ ଇଆଡ଼କେ ମୋର୍ ଲେଖା ମାନେ ସବୁ ମୁଇଁ ତାର୍ ମାନେ ଏଇଟା ରଖିଛେଁ ଲେଖିକରି ସବୁ ଭଲସେ। ନାଇନ୍ଥ କ୍ଲାସରୁ 6, 7, 8ରେ ଯାହା ଲେଖିଥିଲି, ତାର୍ ମାନେ ସେ ଛୁଆମାନଙ୍କର ଭଳିଆ ଲେଖୁଥିଲି, ହେତ୍କି ଟିକେ ନି ଜାନୁଥାଇ। ଆଉ ହେତ୍କି ବେଲକେ ତ କିଛି ନି ଥାଇ, ଏନ୍ତା ନେଟ୍ ନି ଥାଇ କି କୌଣସି ଫେସବୁକ୍ ଇଟା ସେଟା କାହାରିନୁ କାଣା ଗୁଟେ ତାର୍ ମାନେ ପ୍ରେରଣା ପାଇବାର ଭଳିଆ କୌଣସି ଜିନିଷ୍ ନି ଥାଇ। ଚିଠି ମାଧ୍ୟମରେ ସବୁ ଖବର ଇଆଡ଼େ ସିଆଡ଼େ ହଉଥିଲା। ବେଲେ ପତ୍ର ପତ୍ରିକା ବି ହେତ୍କି ନି ବାହାରୁଥାଇ। ସେ ଜହ୍ନ ମାମୁଁ ହେତ୍କି ବେଲକେ ବାହାରୁଥିଲା। ତାପରେ ହେନ୍ତା ଜିନିଷ୍ ମାନେ ବାହାରୁଥିଲା, ଛୋଟ ଛୋଟ ପତ୍ରିକା ମାନେ। ଆଉ ତାପରେ ସେନୁ ମୁଇଁ କଣ୍ଟିନ୍ୟୁଅସ୍ ଲେଖୁଛେଁ। ଆମେ ସେତେବେଲେ ପଢ଼ବାର୍ ଉଯୋଗ ଥିଲୁ, ଆମେ ଆମର୍ ଲେଖାଟେ କେନ ପ୍ରକାଶିତ ହେବା, ଇଟା ଆମର୍ ଆଶା ନାଇଁ ଥାଇ, ଯେନ୍ଥିର୍ ଲାଗି ଲେଖାଟା କମି ଯାଉଥିଲା। କିନ୍ତୁ ଯେନ୍ ମାନେ ସଉକରେ ଲେଖୁଥିଲେ, ସେଟା ଅଲଗା କଥା। ଆଜ୍ଞା। ତ ଆପଣ ତ ଅଲଗା ବି କିଛି କାମ କରିପାରିଥିତେ, ଆପଣ ଯେହେତୁ ପେସାଟା ଶିକ୍ଷକ ହେ, ତ ପାଠ ପଢ଼ାବାରଟା, ତ ଆପଣ ଇ ସାହିତ୍ୟ ଦିଗକେ କେନ୍ତା କରି ବାଛିଲେ ଆଉ ଲେଖା ଲୁଖି କେନ୍ତା କଲେ? ଆଜ୍ଞା, ସତ୍ କହବାର୍କେ ଗଲେ ମୁଇଁ ଗୁଟେ ସାଇନ୍ସ ଷ୍ଟୁଡେଣ୍ଟ ଏ, ଆଉ ତାପରେ ମୁଇଁ ମୋର୍ ଜନମଟା, ମୋର୍ ମା ଘରଟା ହଉଛେ ସତୀପଟା ପଦମପୁର, କିନ୍ତୁ ମୁଇଁ ଜନମ ହେଇଛେ ଜଗନ୍ନାଥ ପ୍ରସାଦ ରେଢ଼ାଖୋଲ, ନାକଟିଦୋଲ ବ୍ଲକରେ, ସମ୍ବଲପୁର ଡିଷ୍ଟ୍ରିକ୍ଟ। ତ ସେନ ମୋର୍ ବାପା ଚାକିରି କରୁଥିଲେ, ଆଉ ମୁଇଁ ସେନ ଜନମ ହେଇଥିଲି। ଆଉ ସେନ 16 ବରଷ ତକ୍ ଆମେ ରହିଛୁଁ। ବେଲେ ସେଟା ବି ସେ ସାଇଡ୍ ବି ଟିକେ କଟକିଆ ଭାଷା ହେସି। ତ ମୋର୍ ବାପା ବି ଆଶ୍ଚର୍ଯ୍ୟ ହେସନ୍ ଯେ ତାର୍ ମାନେ ଏତ୍କି କଟକିଆ ମାନଙ୍କର କଟକ ଏରିଆରେ ରହିକରି ତାର୍ ମାନେ ଏ ଆମରି କୋଶଲି ଭାଷାରେ ଲେଖୁଛେଁ। ଆଉ ଏଇ ଜିନିଷଟା ମୁଇଁ ବେଶୀ କରି ପ୍ରେରଣା ପାଇଛେଁ, ତାର୍ ମାନେ ଯେନ୍ ମାନେ ମୋର୍ ଲେଖା ପଢିକରି ମତାମତ ମାନେ ଦେଇଛନ୍, ଆଉ ମୁଇଁ ଯାହାର ଯାହାର ତାର୍ ମାନେ ସଂସ୍ପର୍ଶରେ ଆସିଛେଁ। ଲୋକର୍ ଲେଖା ଦେଖିକରି, ବିଭିନ୍ନ ପ୍ରକାର ମିଟିଂ ମାନେ ଆଟେଣ୍ଡ କରିକରି, ଲୋକର୍ କଥା ଶୁନିକରି ମୁଇଁ ନୂଆ ନୂଆ ଶବ୍ଦ ମାନେ ସବୁ ପାଇଛେଁ ଆଜ୍ଞା। ନିହାତି ଭାବେ। ଆପଣ, ମୁଇଁ ତ ଯାହା ଭାବସିଁ, ଆପଣ ଆମର୍ ଏରିଆର୍ ବହୁତଟେ ଜାଗା ବୁଲିଛନ୍, ନିଜର୍ ଅନୁଭୂତି ବି ନିହାତି ଭାବେ ଅଛେ, ଯେନ୍ଟା ଆମେ କବିତା ଆପଣଙ୍କର ଲେଖା ମାଧ୍ୟମରେ ବି ଦେଖସୁଁ, ବହୁତ ବଢିଆ ସୁନ୍ଦର ଲେଖା ମାନେ ଲେଖସନ୍ ଆପଣ। ତ ଆପଣ ଆମର୍ ସାହିତ୍ୟରେ ପ୍ରବନ୍ଧ, କଥାନୀ, ଉପନ୍ୟାସ, କବିତା ବହୁତଟେ ଅଛେ, ବହୁତଟେ ଆମେ ସାହିତ୍ୟ କଲେ ବୁଝସୁଁ। ତ ଇ ବିଭାଗ ଭିତରେ ଆପଣ କେନ୍ ବିଭାଗକେ ଆପଣଙ୍କର କଲମ ବେଶୀ ଖେପିଛେ, ଆପଣ ଭାବସନ୍? ମୋରଟା ସତ କହବାର୍କେ ଗଲେ ଏକପଦୀ କବିତାରେ ବେଶୀ ଖେପିଛେ, ଯେନ୍ଟା କି ମୋରଟା 2000 ଉପରେ କବିତା ହେବା। ଆଉ ମୁଇଁ ସେ ତାର୍ ସଂକଳନ ଲାଗି ପାଣ୍ଡୁଲିପି ପ୍ରସ୍ତୁତ କରୁଛେଁ। ଆଉ ବହୁତଟେ ତାର୍ ମାନେ ଆମର୍ କଳାପଟା ମାନଙ୍କୁ ମୋର୍ ଲେଖା ମାନେ ଯାଏସି, ଯେନ୍ତା କି ଆମର୍ ନିଶାନ ହେଲା, ଘଣ୍ଟି କଳାପଟାରେ ବି ମୁଇଁ ବହୁତ ଥର ଦେଇଛେଁ, ସଙ୍ଗୀତା ଯେଭେ ମାଗିଛନ୍ ଦେଇଛେଁ। ତାପରେ ତେଜସ୍ୱିନୀ କଳାପଟାରେ, ଘାଏ ଦେଖ ତ କଳାପଟାରେ, ଝାଏରେ ବନପାଲି କଳାପଟାରେ, ଭାବର ଗଏଁଟରେ, ସିର୍ଜିନାରେ, ଏନ୍ତା ବହୁତଟେ ଠାନେ ମୁଇଁ ଆମର୍ ଇ କଳାପଟାରେ କବିତା ଦେଇଛେଁ। ଆଉ ପ୍ରାୟ ସବୁବେଲେ ଚେଷ୍ଟା କରସି, ଯିଏ ମାଗଲେ ବି ଦେବାର୍ କେ ଚେଷ୍ଟା କରସି। ଆଉ ଲେଖବାର୍ଟା ତ ମୁଇଁ ମୋର୍ ନିଜର୍ ଅନୁଭୂତିରୁ ହିଁ ଲେଖ୍ସି, ଯେନ୍ଟା କି ମତେ ରିଆକ୍ସନ ହେସି, ଗୁଟେ ପ୍ରତିକ୍ରିୟାଟେ ମୁଇଁ ହେସି। ଯେନ୍ଟା କି ମୁଇଁ ବଏଲରର୍ ଦୁଃଖ କବିତା ମୋର୍ ଯେନ୍ଟା କି ଯୁଗାଡ଼ରେ ବାହାରିଥିଲା, ଆଉ ସେଟା ମୋର୍ 25-30ଟା ଫୋନ୍ କଲ୍ ଆସିଥିଲା ଆମରି ଅଞ୍ଚଳରୁ, ବହୁତ ଖୁସି ଲାଗିଥିଲା। ଆଉ ସେଟା ବହୁତ ଲୋକ୍ ତାର୍ ମାନେ କହିଥିଲେ ଯେ ବରପାଲି ନୁ ଦୁଇଟା ଫୋନ୍ ଆସିଥିଲା ଯେ କହିଥିଲେ ଯେ ଆମେ କାନ୍ଦି ପକାଲୁ ବୋଲିକିରି କହିଥିଲେ ସେ ବଏଲରର୍ ଦୁଃଖଟା। ସେଟା ଲମ୍ବା କବିତା, ଟିକେ ଲମ୍ବାଟା। ଆଉ ଏକପଦୀ କବିତା ମାନେ ତ 2000 ଉପରେ ହେଲାନ। ଆଉ ଇଥର ଲାଗି ମତେ ଇ ନିଶାନ ବାଲେ ସମ୍ମାନିତ ବି କରିଥିଲେ ଆମର ଏକପଦୀ କବିତା ଲାଗି ଆଜ୍ଞା। ଆମେ ବି ସେଥିର୍ ସାକ୍ଷୀ ହଉଁ, ଆପଣଙ୍କୁ ଏକପଦୀ ସମ୍ରାଜ୍ଞୀ ସମ୍ମାନିତ କରାଯାଇଥିଲା ନିଶାନ ତରଫରୁ। ସେଥିର୍ଲାଗି ଆପଣଙ୍କୁ ବହୁତ ବହୁତ ଆମେ ସ୍ୱାଗତ ଜଣାଉଛୁଁ ବି ଘଣ୍ଟି ଘର। ଆଜ୍ଞା। ତ ଆପଣ ଚାହିଁଲେ ଆପଣଙ୍କୁ କିଛି ଏକପଦୀ କିମ୍ବା କିଛି ହେନ୍ତା ଛୋଟ କବିତାଟେ ଶୁନେଇ ପାରତେ ବେଲେ ଭଲ୍ ଲାଗତା। ସିଓର ଆଜ୍ଞା, ନିଶ୍ଚିତ। ମୁଇଁ ଆମର୍ ଘଣ୍ଟିରେ ବାହାରିଥିଲା ଗୁଟେ କବିତା ଆପଣଙ୍କୁ କହି ଦଉଛେଁ। ଆଜ୍ଞା। ଠକ୍‌ଟେ ଯଧର୍ ବି ଲୁକ୍‌କୁ ଦେଖଲେ ନାଇଁ ଠକ୍ ବୋଲି ଶିଖେ। ଠକ୍‌ଟେ ଯଧର୍ ବି ଲୁକ୍‌କୁ ଦେଖଲେ ନାଇଁ ଠକ୍ ବୋଲି ଶିଖେ। ନିଶାର ନିବାରଣ ନାରା ଦେଲା ମନୁଷ୍ ମଦ ଲୁକେଇ କରି ବିକେ। ଦେଖ ବୈଷ୍ଣବ ବିଲେଇ, ଦେଖ ବୈଷ୍ଣବ ବିଲେଇ, ଦିହର୍ ପିନ୍ଧା ପଟା ସବୁ ଫାଲ୍ ଫଟା, କେନ୍ ଆଡୁ ହେବା ସିଲେଇ, କେନ୍ ଆଡୁ ହେବା ସିଲେଇ। ଇଟା ଘଣ୍ଟିରୁ ବାହାରିଥିଲା, ଘଣ୍ଟିରେ ବାହାରିଥିଲା ଆଜ୍ଞା ଇ ଲେଖାଟି। ଆଜ୍ଞା, ବହୁତ ସୁନ୍ଦର। ଆଉ ଗୋଟେ ମୁଇଁ, ଆଜ୍ଞା, ହଁ, ଆଉ ଗୁଟେ କବିତା ଏଇ ନିଶାନର ଗୁଟେ ପଢି ଦଉଛେଁ। ଆମ୍ ତୁଲବାର୍ କେ ମୁନା ନାଇଁ ଧର୍, ଆମ୍ ତୁଲବାର୍ କେ ମୁନା ନାଇଁ ଧର୍, ଜଗେଇ କରି ବାରି ଲିମ୍, ରାଏତ୍ ଦିନ୍ ଖାଲି ଭୁଜା ଖାଇ ଖାଇ କେନ୍ତା କରି ହେବୁ ଭୀମ୍। ବିନ୍ ମୋବାଇଲର ସିମ୍, ବିନ୍ ମୋବାଇଲର ସିମ୍, ସଖାଲୁ ବେଲବୁଡ଼ା ଚଲୁଥିଲେ ଟୁଣ୍, କାଏଁ ଲାଭ୍ ଯାଇ ଜିମ୍, କାଏଁ ଲାଭ୍ ଯାଇ ଜିମ୍। ନିଶ୍ଚିତ ଭାବେ। ଆଜ୍ଞା। ପୁରୁଣା ନୁ ନେଇକରି ଆଜକାଲି ଚାଲିଚଲନ କେ ନେଇକରି ବି ଆପଣଙ୍କର କବିତା ବହୁତ ସୁନ୍ଦର ହେଇଛେ। ଏନ୍ତା ତ ବହୁତଟି କବିତା ଆମେ ଦେଖିଛୁଁ ଏକପଦୀ, ଯେନ୍ଥିର୍ ଲାଗି ତ ଆପଣଙ୍କୁ ସମ୍ମାନିତ ବି ହେଇଛନ୍। ତ କେନ୍ସି କବିତା ଆପଣ ଲେଖବାର ଆଗନୁ ଆପଣ କାଣା ଭାବସନ୍? ଇ ଜିନିଷଟା କେନୁ ଆପଣ ପାଏସନ୍? ଇ ମୂଲ ମଞ୍ଜିଟା କେନୁ ପାଏସନ୍ କବିତା ଲେଖବାର୍ ଲାଗି? ଆଜ୍ଞା, ମୁଇଁ ସତ୍ କଥା କହୁଛେଁ, ମୁଇଁ ଟିକେ, ମୋର୍ ଟିକେ ତାର୍ ମାନେ ସର୍ଟ ଟେମ୍ପର ଭଲିଆ ମନୁଷ୍ୟ, ଟିକେ ଜଲଦି ରିଝି ଦେସି। ଆର୍ ଇଥର ଲାଗି ବୋଧେ ମୋର୍ କବିତା ମାନେ ବେଶୀ ବାହାରସି, ଆଉ ମୁଇଁ ବହୁତ ଥର ସମାଲୋଚନାର ପାତ୍ର ବି ହେଇଛେଁ ଗାଁରେ ବି। ତାର୍ ମାନେ ମୁଇଁ ମୁର୍ଦାରର ଦୁଃଖ ଯେତେବେଲେ ଲେଖିଦେଲି, ସେଟାକେ ଗୁଟେ ଜିନିଷ୍ କେ ଦେଖିକରି ଲେଖିଲି, ଗୁଟେ ପରିସ୍ଥିତି କେ, ଯେନ୍ଥିନ୍ କି ଲୋକ୍ ମତେ କହିଥିଲେ ବି ଇନଡାଇରେକ୍ଟଲି, ଡାଇରେକ୍ଟ ନି କହି। ଆରୁ ମୁଇଁ ଯେତେବେଲେ ସ୍କୁଲ ସ୍କୁଟିରେ ଯାଏଁ ବେଲେ ମୁଇଁ ଦେଖେଁ ଯେ କୁକୁରା ମାନକୁ ଉଲ୍ଟିଆ କରିକରି ନଉଥିସନ୍ ଗାଡ଼ି ଥି। ବେଲେ ସେଟାକେ ମୁଇଁ ଦେଖସି ଆର୍ ମତେ କେତନି କେତେ, ତାପରେ ମୁଇଁ ଆଜ୍ଞା ପୁରା ଶୁଦ୍ଧ ଶାକାହାରୀ, ମୁଇଁ କେବେ ମାଛ ମାଂସ ନି ଖାଏ। ବେଲେ ମତେ ବହୁତ ଦୁଃଖ ଲାଗଲା ସେ ବଏଲର ଦୁଃଖ। ତାପରେ ହେଟା ମୁଇଁ ଲେଖଲି ଆରୁ ଇଟା ଯୁଗାଡ଼ରେ ହିଁ ଦେମି ବୋଲି ଆଉ ଯୁଗାଡ଼ ବେଲେ ବାହାର ବି କଲି ଆଜ୍ଞା। ନିଶ୍ଚିତ ଭାବେ ଯେ ତ ଡାଇରେକ୍ଟ କହି ପାରସି, ମାନେ ସତ୍ କଥା କହେସି, ସେଟାକେ ତ ସମାଲୋଚନାର ଶିକାର ହେବାର୍ କେ ହିଁ ପଡସି। ଆଉ ସେଥିର୍ ଲାଗି ଆପଣ ଯଦି ସମାଲୋଚନା ହେଇଛନ୍ ବେଲେ ନିଶ୍ଚିତ ଭାବେ ଆପଣ ସତ୍ କଥା ହିଁ କହିଥିବେ। ତ ଆପଣଙ୍କୁ ଏଇ ଯେନ୍ କବିତା ଲେଖା, ଆଜ୍ଞା। ଆଜ୍ଞା, ଆମେ ଭୁବନେଶ୍ୱର ମୋର୍ ଫାର୍ମାସି ରିନ୍ୟୁଆଲଟା ମୋର୍, ମୁଇଁ ଫାର୍ମାସି ଚାକିରି ନି କଲେ ବି ମୋର୍ ରିନ୍ୟୁଆଲଟା 5 ବର୍ଷେ ଥରେ ଥରେ ହେସି, ଭୁବନେଶ୍ୱର ତାର କାଉନସିଲ ଅଫିସ ଅଛେ। ବେଲେ ଆମେ ଆଜ୍ଞା ବି ଫାର୍ମାସିଷ୍ଟ, ବେଲେ ଦୁହି ଜଣଙ୍କରଟା ବର୍ଷେ ବର୍ଷେକର ଆଗେ ପଛେ ପଡସି। ବେଲେ ଦୁହି ଥର ଦୁହି ଲୁକ ଯାଏସୁଁ। ବେଲେ ବସ୍‌ରେ ଗଲା ବେଲକେ ରାତି ମୁଇଁ ଯେତେବେଲେ ଶୁଇଥିସି, ମୁଇଁ ସେ ଡ୍ରାଇଭର କେ ଦେଖସି। ସେ ବିଚରା ତାର୍ ମାନେ କେନ୍ତା ଆମକୁ ନଉଛେ, ପୁରା ଡଗ ଡଗ ଦେଖୁଛେ, ଟିକେ ବି ଯଦି ସେ ଅଲଗା ଆଡକେ ଦେଖିଦେବା ବେଲେ ଆମକୁ ଢେସି, ଆମେ ଢେସି ହେଇକିରି ମରିଯିମୁ ସବେ। ବେଲେ ଆମର ସମସ୍ତଙ୍କର ଜୀବନଟା ତାର୍ ହାତେ ଅଛେ ବୋଲିକିରି ମୁଇଁ ତାହାକେ ଆର୍ ଗୁଟେ ମହାପୁରୁର ଆଖ୍ୟା ଦେଇଥିଲି ଆଜ୍ଞା। ଆଉ ଆର୍ ଗୁଟେ ମହାପୁରୁ ବୋଲି ଗୁଟେ କବିତାଟେ ବି ଅଛେ, ଯେନ୍ଟା କି ଯୁଗାରେ ବାହାରିଥିଲା। ଆଉ ସେ ଆର୍ ଗୁଟେ ମହାପୁରୁଟା ହଉଛେ ସେ ଗାଡ଼ିର ଡ୍ରାଇଭର। ଆଉ ସେଟା କି ଆମର ଇ ଯେତ୍କି ବି ମୋର୍ କବିତା ପଢିଥିଲେ, ସମସ୍ତଙ୍କର ତାର୍ ମାନେ ମାତ୍ର ଜଣେ ନ ତାର୍ ମାନେ ତାର୍ ଆନ୍ସର ଦେଇ ପାରିଲେ ଯେ ଆପଣ ଡ୍ରାଇଭରକୁ ଟିକେ ଲେଖିଛନ୍ ବୋଲିକରି ଆଜ୍ଞା। ସେଟା ବି ବୁଝବାରଟା ବି ତାର୍ ମାନେ ବୁଝି ନି ପାରବାର୍, ହେନ୍ତା ଭଲିଆ ଟିକେ। ହଁ, ଆମେ କବିଟେ ତ ନିଜର ଭାବନାକେ ଦେଇକରି ଲେଖ୍ସି, ଆଉ ପାଠକ ମାନେ ତାକର ନିଜର ଭାବନାରେ ସେମାନେ ସେଟାକେ ବୁଝସନ୍। ଆଉ ହେଟା ତ କବିତାର ବଡ଼ପନ୍ ଏ ଯେ ଆମେ ଗୁଟେ ଲେଖ୍ମା ଆଉ ପାଠକକେ ସେଟା ଚିନ୍ତା କରବାର୍ ଲାଗି ମଜବୁର କରସି। ଆଜ୍ଞା। ତ ଆପଣ ଏତେ ଯେନ୍ ଲେଖାଲୁଖି କରିଛନ୍, ଆପଣଙ୍କୁ ଘରେ କେତେ ସହଯୋଗ ମିଲସି ଆପଣ ଇ ଲେଖାଲୁଖି କରବାର୍ ଥି? ଆଜ୍ଞା, ମତେ, ଆମେ ତ ଦୁହି ସ୍ୱାମୀ ସ୍ତ୍ରୀ ଅଛୁଁ, ବେଲେ ମତେ ପୁରା ସମ୍ପୂର୍ଣ୍ଣ ସହଯୋଗ ମିଲସି, 100%। ମୁଇଁ ଯେନ୍‌କେ ଗଲେ ମତେ ଆଜ୍ଞା ନେଇ ଦେସନ୍। ଆଉ ଏନ୍ତା ହେଇଗଲାନ ଯେ ସେ ବି କବି ଭାବେ ପରିଚିତ ହେଇଗଲେନ ନି ଲେଖିଲେ ବି। ଆର୍ ଯଦି କେଭେ ନି ଯାଇଥିଲେ, ଏଭେ ଦିନେ ଗୁଟେ ଏନ୍ତା ହେଲା ଯେ ମୁଇଁ ଗାଡ଼ି ନେଇକରି, ମୋର୍ ଦିଅର୍ ଗୁଟେ ସେ କାର୍ ଚଲେଇ ଦିଅ ବୋଇଲି, ଆର୍ ତାକର୍ ସାଙ୍ଗେ ଗଲି ଗୁଟେ ଠାନ୍‌କି। ଯେ ସେନ ତାର୍ ମାନେ ତାଙ୍କୁ ଏତେ ମିସ୍ କଲେ ଲୋକ୍ ଯେ ଆଜ୍ଞା କେହି ଗଲେ, ଆଜ୍ଞା କେହି ଗଲେ ବୋଲିକରି। ବେଲେ ସବୁ ଠାନ୍‌କେ, ଆଉ ମୁଇଁ ବହୁତରେ ଶବ୍ଦ ଆଜ୍ଞା ତାକର୍‌ନୁ ପାଏସି। ସେ ଯେହେତୁ ମୋର୍‌ନୁ ବହୁତ ବଡ଼୍ ବି ଆନ୍ ଆରୁ ଏକ୍ସପିରିଏନ୍ସ ବାଲା ଆନ୍, ତାର୍ ମାନେ କେନ୍ତା ହଉ ଟିକେ ଅଧିକା ତାକର୍ ଜ୍ଞାନ ଅଛି। ବେଲେ ବହୁତରେ ଶବ୍ଦ ତାକର୍‌ନୁ ମୁଇଁ ପାଏସି। ମୁଇଁ ତାର୍ ମାନେ ମୁଇଁ ବହୁତରେ ଶବ୍ଦ ନା ଜାନିଥିସି ଯେ କନଫର୍ମ ନି ହେଇଥାଏ ଯେ ତାର୍ ମାନେ ଇଟା ତାର୍ ଅର୍ଥଟା ଇଟା ବୋଲିକରି। ଟିକେ ଟିକେ ଜାନିଥିସି, ଶୁନିଥିସି କାନେ। ବେଲେ ତାଙ୍କର୍‌ନୁ କନଫର୍ମ ହେସି, ତାପରେ ଯାଇକରି ମୁଇଁ ସେଟାକେ ମୋର୍ କବିତାରେ ଦେସି ଆଜ୍ଞା। ଯାହା ହଉ, ଖୁସିର କଥା। ଆମର ବହୁତଟେ ନାରୀ କବି ଅଛନ୍, ଯେନ୍ ମାନେ କି ନିଜର ଘରର ଜଞ୍ଜାଲ ଭିତରୁ ଆଉ ବହୁତଟେ ପ୍ରତିବନ୍ଧକ ଭିତରୁ ବାହାରିକିରି ଲେଖୁଛନ୍। ମୁଇଁ ଆଶା କରମି ସମସ୍ତଙ୍କର ଲାଗି ଗୁଟେ ଏନ୍ତା ଜୀବନ ସାଥୀ ମିଲୁନ୍, ଯିଏ କି ଆମର ସାହିତ୍ୟର ଲାଗି ସହଯୋଗ କରୁଥିବେ। ତ ଆଜ୍ଞା। ନିଶ୍ଚିତ ଭାବେ, ନିଶ୍ଚିତ ଭାବେ। ତ ନିଶ୍ଚିତ ଭାବରେ ଆମେ ଭାବି ପାରମା ଯେ ଆପଣଙ୍କର ତହକଟା ଆଜ୍ଞା ବୋଲିକିରି, ନାଇଁ କେଁ? ହଁ, ତାପରେ ମୋର୍ ବାପା ବି ଆନ୍, ମୋର୍ ବାପା ବି ଯେତେବେଲେକେ ମୋର୍ ଯୁଗାରେ ଫାଷ୍ଟ ଗପ ବାହାରିଥିଲା, ଫାଷ୍ଟ ଯେତେବେଲେକେ ବାହାରିଥିଲା 2020 କି 21ରେ, ମଶାନ ବୋଲିକିରି ବାହାରିଥିଲା ଛୋଟଟା ଗୁଟେ। ମୁଇଁ ଗପ ବି କେନ୍ତା ଲେଖସନ୍ ଲେଖି ନି ଜାନଥି, ଓଡ଼ିଆ ଗପ ଗୁଟେ ଦୁଇଟା ଆଗରୁ ଲେଖିଥିଲି, ପ୍ରବନ୍ଧ ଗୁଟେ ଦୁଇଟା ଲେଖିଥିଲି ଓଡ଼ିଆରେ। ବେଲେ ମୁଇଁ ଯେତେବେଲେକେ ବାହାରଲା, ମୁଇଁ ମୋର୍ ମା ଘରେ ଥିଲି, ଆଉ ସେନ ପେପରରେ ବାହାରଲା ବେଲେକେ ମୋର୍ ବାପା ବହୁତ ଉତ୍ସାହ ଦେଲେ। ଆଉ କହେଲେ ଯେ ତୁଇ ଯଦି ଇନ ଥିତୁ ବେଲେ ଇଟା ତାର୍ ମାନେ ଇତାର୍ ଝି ବୋଲିକି ତାକର୍ ନାଁ ଧରଲେ, ଇତାର୍ ଝି ବୋଲିକିରି କହିଥିତେ ବୋଲିକିରି କହୁଥାନ୍ ତାର୍ ମାନେ, ଆଉ ବହୁତ ଖୁସି ହଉଥିଲେ। ନିଶ୍ଚିତ ଭାବେ। ତ ମୁଇଁ ଚାହିଁବି ତ ବାପାଙ୍କର ଲାଗି ବି କିଛି ଗୁଟେ ଲେଖୁନ୍, ଯେନ୍ଟା ଯେହେତୁ ସେ ଏତେ ପରିଶ୍ରମ କରି ଆଗକେ ବଢେଇଛନ୍, ଭଲ୍ ହେବା। ଆଜ୍ଞା। ତ ଆପଣ ଇତେ ତ ତହକ ପାଇଲେ, ତ ଏତେ ସମୟ ଆପଣ କେନୁ ପାଏସନ୍ ଏତେ ଲେଖା ଲୁଖି କରବାର୍ ଲାଗି? ସ୍କୁଲ କାମ ଅଛେ, ଆଜକାଲି ସ୍କୁଲ କାମ କଲେ ତ କଥା ସରିଗଲା କଥା, ଯେତେ ଟେନସନ ଯେ। ତ ଏତେ ସମୟ ଆପଣ କେନ୍ତା କରି ପାଏସନ୍? ସକାଲୁ ମୁଇଁ ଯେତେବେଲେ ଉଠ୍ସି ତ ମୁଇଁ ଯଦି କୁନୁଆ ହେଲେ ବି ମୁଇଁ ଚର୍ଚ୍ଚା କରି ନି ପାରେ, ଖେଦି ଦେମି ହେନ୍ତା ଭଳିଆ ଲାଗୁଥିସି। ପୁରା ମେସିନ୍ ଭଳିଆ କାମ କରବାର୍ ପଡ୍ସି 9:30 ବଜେ ତକ୍। ଆଉ ମୁଇଁ ସ୍କୁଲରେ ଫାଷ୍ଟ ଏକା ଆଏସି, ଆମର ଯେତ୍କି ଷ୍ଟାଫ୍ ଅଛନ୍ ସମସ୍ତଙ୍କଠୁ ଫାଷ୍ଟ ମୁଇଁ ପହଞ୍ଚିସି। ତ ସବୁ ଟିଫିନ ପତର ବନେଇ କରି, ଭାତ ତୁନ୍ ରାନ୍ଧି କରି, ସବୁ ଫେର୍ ମାଜି, ଆମର ଇନ ଫେର୍ ମଜାତି ନିନ, ଆମେ ଟିକେ ଗାଁ ବାହାରେ ରହୁଛୁଁ ଘର ବନେଇ କରି। ବେଲେ ଇନ କାମ କରବାର୍ ଲାଗି, ମୋର୍ ହେଲ୍ପ କରବାର୍ ଲାଗି ବି କିହେ ନାଇନ, ବେଲେ ମୁଇଁ ନିଜେ ମୋର୍ ଜର୍ ତପ୍ ହେଲେ ମୁଇଁ ନିଜେ ନିଜର୍ କାମ କରସି। ଘର ଦୁଆର ବନ୍ଧା ବି, ଗେଟ୍ ତକ୍ ବି ନିଜେ ଏକଲା ବନ୍ଧାସି, ସବୁ କରସି, ଘର ଦୁଆର ପୁଛା ପୁଛି ସବୁ। ବେଲେ ମୁଇଁ ଯଦି କାମ ଯଦି ରଖି ଦେଇକିରି ଯାଇଥିମି ସ୍କୁଲ ନୁ, ଅଥା ବିଥା ହେଇକିରି ଆସଲେ ଫେର୍ ସେ କାମ ଦେଖଲେ ଫେର୍ ତାର୍ ମାନେ ମତେ ଭଲ୍ ନି ଲାଗେ ବୋଲିକିରି କାମ ମୁଇଁ ଯେତ୍କି ପାରସି ଉସରେଇ କରି ଯାଇଥିସି। ଆଉ ଲେଖବାର୍ଟା ଯେନ୍ ଆପଣ କହେଲେ ଯେ ଆଜ୍ଞା, ମୁଇଁ ରାତିର୍ 12 ବଜେ ବି ଉଠିକିରି ଲେଖ୍ସି, ଆରୁ ଗାଧୁଥିଲେ ବି ଆଜ୍ଞା ବାହାରି କରି ଲେଖ୍ସି। ମୋର୍ ହେନ୍ତା ପରିସ୍ଥିତି ହେଇଛି। ମୁଇଁ ଯଦି ତାର୍ ମାନେ ଯଦି ମୋର୍ ମନ୍ ଭିତରେ ଗୁଟେ ଢୁକଲା, ମୁଇଁ ଯଦି ସେଟା ନି ଲେଖ୍ମି ବେଲେ ତାପରେ ଅଧା ଘଣ୍ଟା ପରେ ସେଟା ଭୁଲି ଯିମି ମୁଇଁ। ବେଲେ ସେଟାକେ ତାର୍ ମାନେ ମୁଇଁ ଖାତାରେ ନୋଟ୍ ଏକା କରିଦେସି, ନି ହେଲେ ସେଟା ଭୁଲି ଯିମି। ଆଉ ଲେଖବାର୍ଟା ଏନ୍ତା ନାଇଁ ଯେ ମୁଇଁ ଲେଖ୍ମି, ଇହାଦେ ଲେଖ୍ମି, ହେନ୍ତା ନାଇଁ ହୁଏ। ଦିନକ ପାଞ୍ଚଟା ଏକ ପଦି ବି ଲେଖିଦେସି ଆଉ 10 ଦିନ ତକ୍ ଗୁଟେ ବି ନି ଲିଖେ, ହେନ୍ତା ଟାଇପ୍। ନିଶ୍ଚିତ ଭାବେ ଆମେ ଇଟା ସେ ଆମର ସତ୍ୟନାରାୟଣ ବହିଦାର ବି ହେନ୍ତା ଗୁଟେ କରୁଥିଲେ, ଯେ ନୂଆ ଶବ୍ଦ ପାଉଥିଲେ ସେମାନେ ଲେଖିକରି ତାଙ୍କର ମଠିଆ ଗୁଟେ ଥିଲା, ସେନ ଭରି ଦଉଥିଲେ, ସେନ ବାହାର କରି ସେ ଶବ୍ଦ ଉପରେ ସେ ଲେଖୁଥିଲେ। ଆଉ କବିଙ୍କର ମୁଡରେ ଯେନ୍ଟା ଢୁକଲା, ଗଙ୍ଗାଧର ମେହେର ବି ହେନ୍ତା କରୁଥିଲେ, ଗାଧି ଯାଉଥିଲେ ଆଉ ବାଟେ ଫିରି ଆଇକିରି ବି ଲେଖୁଥିଲେ ସେ, ହେନ୍ତା ତାଙ୍କର ବି ଥିଲା। ତ ନିହାତି ଭାବେ ଯେନ୍ ଭାବନା ଆମର ଆସୁଛେ ସେଟାକେ ଆମେ ଆବରିକିରି ରଖବାର ପଡବା ସେଟାକେ। ଆଜ୍ଞା। ତ ଆପଣ କେବେ ଭାବିଛନ୍ କେଁ ଯେ, ବହୁତଟେ ତ କବିତା ଲେଖିଛନ୍, ବହୁତ ବିଷୟ ଉପରେ ଲେଖିଛନ୍, ତ କେବେ ଏନ୍ତା ଭାବିଛନ୍ କେଁ କେନ୍ ବିଷୟ ଉପରେ ଲେଖ୍ତି ବୋଲି କିନ୍ତୁ ଲେଖି ନାଇଁ ପାରେ, ଆପଣଙ୍କର ଆଶା ପୂରଣ ନାଇଁ? ଆଜ୍ଞା, ମୁଇଁ ସତ୍ କଥା କହେମି ବେଲେ ମୁଇଁ ଟିକେ ପୁରା ତାର୍ ମାନେ ନିଡର ମନୁଷଟେ, ମୁଇଁ ନି ଡରେ କାହାକେ। ମୁଇଁ ବହୁତଟେ ଆମର୍ ଯେତ୍କି ସ୍କୁଲର ଯେତ୍କି ମିଟିଂ ମୁଟୁଙ୍ଗା ହେସି, ଷ୍ଟ୍ରାଇକ୍ ଫ୍ରାଇକ୍ ହେସି, ସବୁନ ମୁଇଁ ବାଇଟ୍ ବି ଦେସି, ଆଉ ସେନ ପୁରା ସରକାରର ବିରୋଧରେ ବି ମୁଇଁ କବିତା ଲେଖ୍ସି। ଆଉ ଯେନ୍ଟା କି ୟୁଟ୍ୟୁବରେ ବି ସବୁ, ନ୍ୟୁଜରେ ବି ଦେସି ସେ କବିତା ମାନେ ବି ସବୁ। ଆଉ ମୁଇଁ ସରକାରର ଏଗେନଷ୍ଟରେ ତାର୍ ମାନେ ବହୁତ ଲେଖବାର୍ ଲାଗି ଇଚ୍ଛା ଲାଗ୍ସି, ଯେନ୍ଟା କି ୟୁଟ୍ୟୁବରେ ଛାଡ଼ି ଦିଏ ଭଳିଆ ଲାଗ୍ସି ଡାଇରେକ୍ଟ ତାର୍ ମାନେ। ବେଲେ କିନ୍ତୁ ଫିର୍ ବି ଟିକେ ଡର ଲାଗ୍ସି, ଯେହେତୁ ଆମେ ତାର୍ ପ୍ରଫେସନାଲ ବୋଲିକିରି ଟିକେ ଡର ଲାଗ୍ସି। କିନ୍ତୁ ମୁଇଁ ସରକାରର ଯେନ୍ କାର୍ଯ୍ୟକଳାପ ଚାଲିଛେ ଇହାଦେ, ସେଟାକେ ନେଇକିରି ମୋର୍ ପୁରା ମୁଡ୍ ପାଗଲ ବାଗି ଲାଗିଯାଏସି, ମତେ ବହୁତ ରାଗ ଲାଗ୍ସି ଆଜ୍ଞା। ନିଶ୍ଚିତ ଭାବେ ଆମେ ସରକାରର ତ ବିରୋଧ ନାଇଁ, ଆମେ ନିୟମ ବିରୋଧରେ ଆମେ ସେଟା ସ୍ୱର ଉତ୍ତୋଳନ ବୋଲି ଭାବମା। ହଁ, ସରକାରର ଯେନ୍ ନିୟମ ନୀତି ନିୟମ ଅଛି, ଯେନ୍ ଲାଞ୍ଚ ଖୁଚ୍ ଚାଲିଛେ, ଆମେ ଯେତେବେଲେ ବିଇଓ ଅଫିସ ଯାଏସୁଁ ସେନ ପ୍ରତ୍ୟେକ ତାର୍ ମାନେ ଜିନିଷ ଲାଗି ଲାଞ୍ଚ ନିଆ ହଉଛେ, ବହୁତ ଜିନିଷ ଅଛି ଏନ୍ତା ଯେନ୍ଟା କି କହି ନି ହୁଏ। ଯେନ୍ଟା ଖୁଲିକିରି କହି ବି ନାଇଁ, ସେଟା ଅଲଗା କଥା। ହଁ, ସେଟା କହି ନି ହୁଏ। ସତ୍ କଥା ମ୍ୟାଡ଼ାମ। ତ ଆପଣ କବିତା ଲେଖସନ୍, କଥାନୀ ଲେଖସନ୍, ବେଲେ ଆପଣ ଯେନ୍ କବିତା କଥାନୀ ଲେଖସନ୍, ଆପଣ ବେଶୀ ଶବ୍ଦକେ ଧ୍ୟାନ ଦେସନ୍ କି ଭାବକେ କି ଚରିତ୍ରକେ, କାଣାକେ ଆପଣ ବେଶୀ ଧ୍ୟାନ ଦେଇକିରି ଲେଖା ଲୁଖି କରବାର୍ ଲାଗି ଚେଷ୍ଟା କରସନ୍? ଆଜ୍ଞା, ମୁଇଁ ତ ଥରେକେ ଲେଖି ନି ଦିଏ, ସେଟାକେ ବହୁତ ଥର କଟା ବଛା କରସି, ତାପରେ ଯେଟାକେ ଯେତେବେଲେ ଫାଇନ୍ ତାର୍ ମାନେ ଠିକ୍ ହେଲା ଭଲିଆ ଲାଗ୍ସି, ତାପରେ ଯାଇକିରି ସେଟାକେ ମୁଇଁ ତାର୍ ମାନେ ଫେୟାର କରସି। ଆରୁ ମୁଇଁ ସବୁ ଜିନିଷ୍ କେ ଆଜ୍ଞା ଧ୍ୟାନ ଦେସି। ମୋର୍ ତାର୍ ମାନେ ପଦ୍, ମୁଇଁ ପ୍ରାୟତଃ ଗୀତି କବିତା ବେଶୀ ଲେଖ୍ସି। ମୋର୍ ୟୁଟ୍ୟୁବରେ ବହୁତଟେ ଭିଡିଓ ଅଛେ, ନିଶାନରେ ଅଛେ, ତେଜସ୍ୱିନୀରେ ଅଛେ, ତାପରେ କୋଶଲି ଡେରାରେ ଅଛେ, ତାପରେ କୋଶଲର ବହୁତ ଚ୍ୟାନେଲରେ ଅଛେ, ବହୁତଟେ ୟୁଟ୍ୟୁବ ମୋର୍ ଭିଡିଓ ମାନେ ଅଛେ, ଯେନ୍ଟା କି ସବୁ ଗୀତି କବିତା ମାନେ, ମୁଇଁ ବେଶୀ କରି ଗୀତି କବିତା ଆଜ୍ଞା ଲେଖ୍ସି। ଆଉ ଯେନ୍ ଦିନ କି ତାର୍ ମାନେ ଯଦି ଶବ୍ଦ ମ୍ୟାଚ୍ ନି କଲା କି ଧାଡ଼ି ମ୍ୟାଚ୍ ନି କଲା ବେଲେ ଭଲ୍ ନି ଲାଗେ, ବେଲେ ମୁଇଁ ସେ ସବୁ ଜିନିଷ୍ କେ ଶବ୍ଦର ଅର୍ଥ ଆରୁ ଗୁଟେ ଶବ୍ଦ ବି ରିପିଟ୍ ନି ହେବା ଯେନ୍ତା ମୁଇଁ ହେନ୍ତା ଚେଷ୍ଟା କରସି। ରିପିଟ୍ ହେଲେ କାଁ କି ଗୀତର କି କବିତାର ମଜା ନି ଲାଗେ ତ, ବେଲେ ମୁଇଁ ରିପିଟ୍ କରବାର୍ କେ ନି ଚାହେଁ। ହଁ, ନି ଚାହେଁ। ନିଶ୍ଚିତ ଭାବେ ଆମର ନୂଆ ପିଢ଼ିର କବି କବୟିତ୍ରୀ ଯେନ୍ ଅଛନ୍, ଏଟାକେ ଧ୍ୟାନ ଦେବାର କଥା। ଯେନ୍ ମାନେ ଏବେ ବି ଅଛନ୍, ଆମର ସାଙ୍ଗେ ଉପସ୍ଥିତ ଅଛନ୍, ଆପଣଙ୍କରନୁ କିଛି ପ୍ରେରଣା ସେମାନେ ପାଇବେ। ତ ଆପଣ ବଢିଆ ସୁନ୍ଦର ଗୀତ ବି ଗାଏସନ୍, ତ ଆମକୁ ଗୁଟେ ପଦେ ଆମକୁ ଗାଇକରି ଟିକେ ଶୁନାଲେ ଆମେ ଟିକେ ଖୁସ୍ ହେତୁ ମ୍ୟାଡ଼ାମ। ଆଜ୍ଞା। ଆପଣ କହୁନ୍, ମୁଇଁ କୋଶଲର ଗାଏମି କି ଅଲଗା କାଣା ଗାଏମି କହୁନ୍? ନିଜର ଇଚ୍ଛାରେ। ଆମର୍ ଗୀତ ତ ବହୁତ ଲୋକ୍ ଶୁନିଛନ୍, ମୁଇଁ ଏନ୍ତା ହେତ୍କି ଭଲସେ ନି ଗାଏ ବୋଲି ଭାବସି, କିନ୍ତୁ ମତେ ନାଇଁ, ନାଇଁ, ଗାଏସନ୍, ଆମେ ଶୁନିଛୁ। ଆଜ୍ଞା, ମୁଇଁ 24 ଘଣ୍ଟା ଗୀତ୍ ଗାଏସି। ମୋର୍ ଘରକେ ଯଦି କିଏ ଆଏବା ବେଲେ ତାର୍ ମାନେ ହସ୍ବା, ତାର୍ ମାନେ ମୁଇଁ 24 ଘଣ୍ଟା ଗୀତ୍ ଗାଏସି। ଆର୍ ଯଦି ମୁଇଁ ଗୀତ୍ ନି ଗାଏମି ବେଲେ ଜାନବେ ଯେ ଇଟା ଦିହି ତାର୍ ମାନେ ଖରାପ୍ ହେଇଯାଇଛେ ବୋଲି। ମୁଇଁ ସବୁବେଲେ, ମୁଇଁ ସ୍କୁଟିରେ ଗଲା ବେଲେ ଗୀତ୍ ଗେଇ ଗେଇ କରି ଯାଉଥିସି। ଆରୁ ଛୁଆମାନଙ୍କର୍ ଲାଗି ବି ବହୁତ୍ ସେ ଗୀତ୍ ଲେଖ୍ସି, ଛୁଆମାନଙ୍କୁ ଶିଖାସି। ନାଟ୍ ବି ଆଜ୍ଞା ଛୋଟ୍ ଛୋଟ୍ଟା ମାନେ ଲେଖ୍ସି। ଆଉ ଛୁଆମାନଙ୍କୁ ଶିଖେଇଛେ ବି, ଆର୍ ସେମାନେ ପ୍ଲେ ବି କରିଛନ୍ ଆମର୍ ସାଇନ୍ସ ଏକ୍ଜିବିସନ୍ ପ୍ରୋଗ୍ରାମରେ। ଛୋଟ୍ ଛୋଟ୍ ସବୁଆଡୁ ଟିକେ ଟିକେ ଚେଷ୍ଟା କରସି ଆଜ୍ଞା। ତ ମୁଇଁ ଯେନ୍ ଗୀତି କବିତାଟା ଆମର୍ ନିଶାନର ବହୁତ ହାଇଲାଇଟ୍ ହେଇଥିଲା, ସେ ଗୀତି କବିତା ଟିକେ ଗାଇ ଦଉଛେଁ। ଯାହାର ଆମର୍ ଇଟା ହେଲା, କବିତାର ନାଁ ହେଲା ଭାବର ବୀଣା ତ ଛିନା ଲାଗେ। ଭାବର ବୀଣା ତ ଛିନା ଲାଗେ, ହଏ ହୋ ଭାବର ବୀଣା ତ ଛିନା ଲାଗେ, ମନୁଷ୍ୟ ଜୀବନ ଗାଁ ଖୁଏଲ ପରା, ହଏ ହୋ ଭାବର ବୀଣା ତ ଛିନା ଲାଗେ। ଭାବର ବୀଣେ ସବୁ ଆଶ୍ରୟ, ଭାବର ବୀଣେ ସବୁ ଆଶ୍ରୟ, ଭାବର ବୀଣେ ସବୁ ଆଶ୍ରୟ। ଭାବ ଥିଲେ ଦିଶେ ଯନ୍ତରା ହୋ ଭାବର ବୀଣା ତ ଛିନା ଲାଗେ। ହଏ ହୋ ଭାବର ବୀଣା ତ ଛିନା ଲାଗେ। ଭାବ ଥିଲା ବୋଲି କୃଷ୍ଣ ମହାପୁରୁ ଖାଇଥିଲେ ଖୁଦ ଭଜା, ସୁଦାମାର ଗୋଡ଼ ଧୋଇ ଦେଇଥିଲେ ହେଇ କରି ଗୁଟେ ରଜା। ଭାବର ଗଛ ତଲେ ଶୀତଲ ଛାଏଁ ହୋ, ଭାବର ଗଛ ତଲେ ଶୀତଲ ଛାଏଁ ହୋ, ଭାବର ଗଛ ତଲେ ଶୀତଲ ଛାଏଁ ହୋ। ଭାବର ବୀଣା ତିରିପଟ ଖରା ହୋ, ଭାବର ବୀଣା ତ ଛିନା ଲାଗେ, ହଏ ହୋ ଭାବର ବୀଣା ତ ଛିନା ଲାଗେ। ଭାବର ଭାଷାତି ସବୁ ଜୀବ ଜନ୍ତୁ ମାନସନ୍ କେତେ ବୋଲ, ଭାବର ବୀଣେ ଜପେ ହିଂସା ଅହଙ୍କାର ସବୁ ଦୁର୍ଗୁଣ ଥୋର। ଭାବ ନାଇଁ ଥିଲେ ଗୁରସ୍ ନାଇଁ ଦିଏ, ଭାବ ନାଇଁ ଥିଲେ ଗୁରସ୍ ନାଇଁ ଦିଏ, ଭାବ ନାଇଁ ଥିଲେ ଗୁରସ୍ ନାଇଁ ଦିଏ। ଗାଏ ଧରିଥଉ ଜେଡ଼େ ଘରା ହୋ ଭାବର ବୀଣା ତ ଛିନା ଲାଗେ। ଭାବର ବୀଣେ ମିଠା ପିତା ଲାଗିଥିସି, ନାଇଁ ରୁଚେ ଖିରି ପୁରୀ, ଭାବତି ଉସତ ଖାଇଦେବୁ ସତେ ସାନି ସାନି ଖୁରେ ମୁଢ଼ି। ଭାବର ବୀଣେ କାନେ କଥା ନାଇଁ ଶୁଭେ, ଭାବର ବୀଣେ କାନେ କଥା ନାଇଁ ଶୁଭେ, ଭାବର ବୀଣେ କାନେ କଥା ନାଇଁ ଶୁଭେ। ଭାବ ବୁଝେ ଦେସି ଠରା ନରେ ହୋ ଭାବର ବୀଣା ତ ଛିନା ଲାଗେ। ସୁନା ରୂପା ଟଙ୍କା ଛନେ ରହେସି ଓ ଭାବଟା ଅସଲ ଧନ। ଭାବ ଉନ୍ନତିରେ ନେହି ଆଏ ଭାଇ ଜାତ କରେ ମନୁଷ୍ୟପନ। ଭାବର ବଲେ ପୁଅ ଲାୟକ ରହେସି, ଭାବର ବଲେ ପୁଅ ଲାୟକ ରହେସି, ଭାବର ବଲେ ପୁଅ ଲାୟକ ରହେସି। ବିନ ଭାବେ ଅଲା ଏକ ମରା ହୋ ଭାବର ବୀଣା ତ ଛିନା ଲାଗେ। ଭାବର ଅଭାବେ ଘାଟି ନାଇଁ ହଉଁ, ଆସ ଯିମା ଭାବ ନୁରି। ଭାବ ଥିଲେ କାହିଁ ଯିବାର କେ ନି ପଡ଼େ, ଲୋକ ଆପେ ହେବେ ବୁରି। ଭାବର ରସ କେ ପିଇ ଦେଲେ ଢୁକେ, ଭାବର ରସ କେ ପିଇ ଦେଲେ ଢୁକେ, ଭାବର ରସ କେ ପିଇ ଦେଲେ ଢୁକେ। ସରଗ ହେଇଯିବା ଇ ଧରା ହୋ ଭାବର ବୀଣା ତ ଛିନା ଲାଗେ। ମନୁଷ୍ୟ ଜୀବନ ଗାଁ ଖୁଏଲ ପରା, ହଏ ହୋ ଭାବର ବୀଣା ତ ଛିନା ଲାଗେ, ବୀଣା ତ ଛିନା ଲାଗେ। ଧନ୍ୟବାଦ ଆଜ୍ଞା। ବହୁତ ବହୁତ ଧନ୍ୟବାଦ ମ୍ୟାଡ଼ାମ। ବହୁତ ସୁନ୍ଦର ସ୍ୱର ଆଉ ସୁନ୍ଦର କବିତାର ବାର୍ତ୍ତା ବି। ଧନ୍ୟବାଦ ଆଜ୍ଞା। ଆପଣଙ୍କର ବହୁତଟେ ପ୍ରତିଭା ଅଛେ, ତ ଆମେ ତାର ଇ ସବୁକେ ଛାଡ଼ିକିରି ଆଉ ଅଲଗା କେନ୍ଥି ଆପଣଙ୍କର ରୁଚି ଅଛି କେଁ? ହଁ ଆଜ୍ଞା, ମୁଇଁ ଝୁଟି କାଟବାର୍ ଲାଗି ମତେ ଭଲ୍ ଲାଗ୍ସି। ତାପରେ ମୁଇଁ ଚାନ୍ଦୁଆ ମାନେ ବନାବାର୍ ଲାଗି ମତେ ଭଲ୍ ଲାଗ୍ସି। ମୁଇଁ ଯେନ୍ଟା କି ଆଗରୁ ବନେଇଛେଁ ବହୁତ୍ ରେ, ସାତ ଆଠଟା ପୁରା ଚାନ୍ଦୁଆ ନିଜେ ଟିପି ଟିପି କରି ବନେଇଥିଲି। ଆଉ ଭଲ୍ ଲାଗ୍ସି ଚିତ୍ର ବି ଟିକେ ଟିକେ ନି ଜାନଲେ ବି ରଙ୍ଗୋଲି ଫଙ୍ଗୋଲି ହେନ୍ତାଟା ମାନେ ବି ଟିକେ ଟିକେ ଭଲ୍ ଲାଗ୍ସି ଆଜ୍ଞା। ନିଶ୍ଚିତ ଭାବେ ବହୁତ ସୁନ୍ଦର କଥା, ଭଲ କଥା। ତ ଆପଣ ସମାଜରେ କେନ୍ ରୂପ ଥି ପରିଚିତ ହେବାର୍ ଲାଗି ଆପଣ ଆଶଟେ ରଖିଛନ୍? ପାଠକମାନଙ୍କୁ କିଛି ଜଣେଇ ପାରବେ କେଁ? ଗୁଟେ କବି ହିସାବେ, ଗୁଟେ ନାଟ୍ୟକାର ହିସାବେ କି ହେନ୍ତା କେନ୍ ହିସାବେ? କି ଶିକ୍ଷକ ହିସାବେ? ଆଜ୍ଞା, ଶୁଣୁନ୍, ପ୍ରକୃତିରେ ପରିଚୟ ଆରୁ ଆଦର ଇ ଦୁଇଟା ଭିତରେ ବହୁତ ତାର ମାନେ ଫରକ ଅଛି ଆଜ୍ଞା। ଆଜକାଲ ତ ପଇସା ଦେଇକରି ବି ଡକ୍ଟରେଟ ଡିଗ୍ରୀ ମାନେ ସବୁ ମିଲୁଛି। ବେଲେ ମତେ ସମସ୍ତେ ଜାନିଛନ୍ ଗାଁରେ, ତାର ମାନେ ମୁଇଁ ଲେଖା ଲୁଖି କରସି ବୋଲିକରି। କିନ୍ତୁ ଯେତେବେଲେ କି ଇଟା ତ ଗୁଟେ ପରିଚୟ, ଜାନିଛନ୍ ସମସ୍ତେ, ଆରୁ ହିଂସା ଅହଙ୍କାର ବି ଚାଲିଛେ ଆମର କବି ଲେଖକ ମାନଙ୍କର ଭିତରେ, ଯେନ୍ଟା କି ଜଣା ଯାଏସି। କିନ୍ତୁ ମତେ ବେଶୀ ଖୁସି ଲାଗ୍ସି ଆଜ୍ଞା, ତାର ମାନେ ଯେତେବେଲେ କି ମୁଇଁ ଲେଖା ଲେଖ୍ସି, ଯୁଗାରରେ ବାହାରିସି ଆରୁ ନି ଚିହ୍ନଲା ଲୋକ୍ ମାନେ ଯେତେବେଲେ ଫୋନ କରସନ୍, ସେତ୍କି ବେଲେ କି ମତେ ବେଶୀ ଖୁସି ଲାଗ୍ସି। ଆର୍ ହେଟା ହିଁ ମୋର ତାର ମାନେ ବେଶୀ ବଡ ପରିଚୟ, ତାର ମାନେ ସେଟା ମୁଇଁ ଭାବସି। ଆମେ ଯେନ୍ କାମ ପରିଶ୍ରମ କରସୁଁ, ତାର ଯଦି କିଛି ପ୍ରଶଂସା ଟିକେ ମିଲେ, ସେଟା ନିହାତି ଭାବେ ବହୁତ ଖୁସି ଦେସି, ବହୁତ ତହକ ଦେସି ଆମକୁ, ପ୍ରେରଣା ଦେସି ଆମକୁ ଆଗକେ ବଢବାର୍ ଲାଗି। ତ ଆପଣ ଏଇ ଭାଷାର ଲାଗି କାଣା କରମି ବୋଲି ଆଗକେ ଭାବିଛନ୍? ମୁଇଁ ତ ଆଜ୍ଞା ଇ ଆମର୍ ଭାଷାର ବଢ଼ତି ଯେନ୍ କୋଶଲ ଆନ୍ଦୋଳନ ଚାଲିଛେ, କୋଶଲ ରାଜ୍ୟ ଗଠନ ହେବା ବୋଲିକିରି ସମସ୍ତେ ଲାଗିଛୁଁ। ତ ଆମେ ବହୁତଟେ କେନ୍ତା କରସୁଁ, ଆମେ ଇହାଦେ ବି ଆମେ କହଲା ବେଲକେ ବହୁତଟେ ଇଂଲିଶ ୱାର୍ଡ ମୁଇଁ ବି ତାର ମାନେ ବ୍ୟବହାର କରିଦଉଛେଁ। ତ ଇ ସବୁ ଜିନିଷ୍ କେ ଆମକୁ ଛାଡ଼ବାର୍ କେ ପଡ଼ବା। ଆରୁ ଆମେ କୌଣସି ବି ସଭା ସମିତି ଗଲେ, ଧରୁନ୍ ଆମେ କୌଣସି ବି ଜାଗାକେ ଗଲେ, ଆମର୍ ନିଜର୍ ମାଏଟ୍ ମାର୍ ଭାଷାକେ ଯେତେବେଲେ କି ଆମେ ପ୍ରୟୋଗ କର୍ମା, ସେତେବେଲେ ଯାଇକିରି ଆମର୍ ଭାଷାର ବଢ଼ତି ହେବା ବୋଲିକିରି ମୁଇଁ ଭାବୁଛେଁ। ନିଶ୍ଚିତ ଭାବେ ଆମେ ନିଜେ ଚାହେମା ସବୁବେଲେ ନିଜର ଭାଷାକେ ବଢ଼ାବାର୍ ଲାଗି, ନିଜେ ବି କହେମା, ଅଲଗା ଲୋକକୁ କହେବାର୍ ଲାଗି ବି ତହକାମା। ଆଜ୍ଞା। ତ ବହୁତଟେ ଅନୁଷ୍ଠାନ ସାଙ୍ଗେ ଆପଣ ଯୁଡ଼ି ବି ହେଇଛନ୍। ତ ଆପଣ କିଛି କହିପାରବେ କେଁ, ଆପଣ କେନ୍ କେନ୍ ଅନୁଷ୍ଠାନ ସାଙ୍ଗେ ଏନ୍ତା ଯୁଡ଼ି ହେଇଛନ୍ ସାହିତ୍ୟକେ ବଢ଼ାବାର୍ ଲାଗି? ଆଜ୍ଞା, ମୁଇଁ ଦେଖୁନ୍, ନିଶାନ ସାଙ୍ଗେ, ଘଣ୍ଟି ସାଙ୍ଗେ ତ ଯୁଡ଼ି ହେଇଛେଁ, ନିଶ୍ଚିତ ଭାବେ ସଙ୍ଗୀତା ମତେ ଯୁଡ଼ିଛନ୍। ହଁ, ଆଉ ଯେତେବେଲେ ବି ଘଣ୍ଟି କଳାପଟା ଲାଗି କବିତା ମାଗସନ୍ ସଙ୍ଗୀତା, ମୁଇଁ 10 ମିନିଟ୍ ଭିତରେ ଦେଇଦେସି। ତାପରେ ନିଶାନ ସାଙ୍ଗେ ମୁଇଁ ଟିକେ ବେଶୀ କରି ଯୁଡ଼ିଛେଁ, କାଁ ହେଲା କି ନିଶାନରେ କଣ୍ଟିନ୍ୟୁଅସ୍ ମୋର୍ ପୁରା ତାର୍ ମାନେ ଅନବରତ ମୋର୍ ଲେଖା ସବୁବେଲେ ବାହାରୁଛି। ତାପରେ ତେଜସ୍ୱିନୀ ସାଙ୍ଗେ ବି ଯୁଡ଼ି ହେଇଛେଁ। ଘାଏ ଦେଖ ତ କଳାପଟାକେ ବି ମଝିରେ ମଝିରେ ଦେସି। ଝାରେ ବନପାଲିର ଭରତ ନାୟକ ଆଜ୍ଞା ବି ଯେତେବେଲେ ମାଗସନ୍ ଦେସି। ତାପରେ ଭାବର ଗୁଆଁଟ ଆମର୍ ସନ୍ତୋଷ ସଦାବର ଆଜ୍ଞା, ସେ ବି ମାଗଲେ ଦେସି। ତାପରେ ସିର୍ଜିନା ସାଙ୍ଗେ ବି ମୁଇଁ ଯୁଡ଼ି ହେଇଛେଁ, ସିର୍ଜିନାର ମିଟିଂ ମାନକୁ ଯାଏସି, ସିର୍ଜିନାର ଏକପଦୀ ମାନେ ମଝିରେ ବାହାରୁଥିଲା, ସେଟା ବି ଦଉଥିଲି। ଆଉ ବହୁତ ଟେ ଅନୁଷ୍ଠାନ ସାଙ୍ଗେ ଯୁଡ଼ି ହେଇଛେଁ ଆଜ୍ଞା। ନିଶ୍ଚିତ ଭାବେ। କବି ତ କେତେବେଲେ ସମ୍ମାନ ଲାଗି ଲେଖା ନାଇଁ ଲେଖେ, ଫେର୍ ବି ଅନେକ ଅନୁଷ୍ଠାନ ତାଙ୍କର ସେଇ କବିତା କି ଲେଖା କି ସମ୍ମାନ ଦେଇକରି ସମ୍ମାନିତ ବି କରସନ୍। ତ ଆପଣ କେନ୍ କେନ୍ ଏନ୍ତା ଅନୁଷ୍ଠାନନୁ ଏବ୍ ତକ୍ ସମ୍ମାନିତ ହେଇଛନ୍? ଆଜ୍ଞା, ମୁଇଁ ଫାଷ୍ଟ କରି ମୁଇଁ ପହଲା ତାର୍ ମାନେ ସମ୍ମାନିତ ହେଲି ଆମର୍ ନିଶାନ, ଆମର୍ ଅନୁଷ୍ଠାନରେ ତୁସରାନୁ, ଯେନ୍ଥିନି କି ୟୁଟ୍ୟୁବର ଗୁଟେ କମ୍ପିଟିସନଟେ ଥିଲା, ଆଉ ସେଥିରେ ମୁଇଁ 4 ନମ୍ବର ହେଇଥିଲି ଆର୍ ସେଟା ସମ୍ମାନିତ ହେଇଥିଲି। ତାର୍ ପରେ ନିଶାନ ସାଙ୍ଗେ ପୁରା ଯୁଡ଼ି ହେଇଗଲି। ତାପରେ ଆମର୍ କୋଶଲି ଡେରା ଆଉ ବିଭିନ୍ନ କୋଶଲ ଆନ୍ଦୋଳନର ଯେତ୍କି ଗ୍ରୁପ ଅଛନ୍, ସମସ୍ତଙ୍କର ତରଫରୁ ଆମର୍ ପଦମପୁରରେ ମତେ ଯୁବ ସମ୍ମାନ, କୋଶଲ ଯୁବ ସମ୍ମାନ ଦିଆ ହେଇଥିଲା, ଯେନ୍ଟା କି ମୁଇଁ ଯେତ୍କି ମୁଇଁ ଏତ୍ ଦିନ ତକ୍ ମାନପତ୍ର ପାଇଛେଁ କି ସମ୍ବର୍ଦ୍ଧନା ପତ୍ର ପାଇଛେଁ, ସବୁଠାନୁ ମତେ ବେଶୀ ଖୁସି ଲାଗ୍ସି ଯୁବ ସମ୍ମାନ ଯେନ୍ ପାଇଲି କୋଶଲି ଲେଖା ଲାଗି। ତାପରେ ମୁଇଁ ତେଜସ୍ୱିନୀ ନାରୀ ପ୍ରତିଭା ସମ୍ମାନ ପାଇଛେଁ, ଆଉ ରାଜ୍ୟ ସ୍ତରୀୟ ଗଳ୍ପ ସମ୍ମାନ ପାଇଛେଁ, ଆଉ ସିର୍ଜିନାରେ ବି ସମ୍ମାନ ପାଇଥିଲି। ଆଉ ଇନ ଆମର୍ ବ୍ଲକର ଇଟା ଉତ୍ସବଟେ ଥିଲା, ସେନ ମତେ ଗୁଟେ ସ୍ମୃତି ସମ୍ମାନଟେ ଦେଇଥିଲେ ଜଣେ ଆଜ୍ଞାଙ୍କରଟା। ଆଉ ମାନେ ବହୁତ ଜାଗାରେ ପାଇଛେଁ ଆଜ୍ଞା। ନିଶ୍ଚିତ ଭାବେ, ଭଲ୍ ପ୍ରତିଭାଙ୍କୁ ତ ନିଶ୍ଚିତ ଭାବେ ସମସ୍ତେ ସମ୍ମାନିତ କରବେ ହିଁ, ଯେନ୍ଟା ଆପଣଙ୍କର ନୁ ବାରି ହେଉଛେ। ତ ଆପଣ ସମାଜରେ ଯେନ୍ ଅନେକ ଗୁଡ଼େ ଭୁଲ ଭଟକା ଅଛେ, ଅନେକ କେ କୁସଂସ୍କାର ଅଛେ, ତ ଆପଣ କେନ୍ ଜିନିଷ୍ କେ ସୁଧରାବାର୍ ଲାଗି ବେଶୀ ଚେଷ୍ଟା କରସନ୍? ଆଜ୍ଞା, ମୁଇଁ ଇହାଦେ ଯେନ୍ ଦୁର୍ନୀତି ହଉଛି, ଦେଖୁନ୍, ଆମେ ଇହାଦେ ଝୁରି ଶିକାର ଲାଗି ଯଦି ମୁଇଁ ଜୀବ ହତ୍ୟା ମହାପାପ ବୋଲିଦେମି ବେଲେ ମତେ ମାରିଦେ। ଇ ନି ଖାଏ ଯେ କାହାକେ ଖେଇ ନି ଦିଏ ବୋଲି। ବେଲେ ମୁଇଁ ଜୀବ ହତ୍ୟା ମହାପାପ, ମୁଇଁ ଲେଖିଦେଲି ମୁର୍ଦାରର ଦୁଃଖ, ସେ ମୁର୍ଦାରକେ ରଖା ହେଇଥିଲା, ବୋଲେ ତାର୍ ମାନେ ଆମର୍ କାଏଁ କି ବରଫ ଭିତରେ। 4 ଦିନ ଗଲା, ତାର୍ ମା, ତାର୍ ପୁଅ ବୋହୂ ଆସଲେ, ସେଟା ପୁରା ତାର୍ ମାନେ ମୋର୍ ଅନୁଭୂତିରୁ। ତ ଇ ସବୁ ଜିନିଷ୍ କେ ଲେଖଲେ ମୁଇଁ ଦେଖୁଛେଁ ତାର୍ ମାନେ ମେନ୍ କରି ଦୁର୍ନୀତି, ଯେନ୍ ଦୁର୍ନୀତି ମାନେ ପୁରା ସେ ଗ୍ରାସ ରୁଟ୍ ଲେଭେଲରୁ ତାର୍ ମାନେ ଦୁର୍ନୀତି ଷ୍ଟାର୍ଟ ହଉଛେ ଯେ ପୁରା ଜଣେ ଇହାଦେ ଜଣେ ତାର୍ ମାନେ ମାଷ୍ଟର ଗୁଟେ ଯଦି ହେଲା, ସେ ସଫରର ହେଇକରି ବି ଆଗକେ ଯେତେବେଲେ ପଲେଇ ଯାଉଛେ, ସେ ଫେର୍ ଦୁର୍ନୀତି କରି ବସୁଛେ। ବୋଇଲେ ଇଟା ହଉଛେ କଥା, ଯେତେବେଲେ ଯେତ୍କି ଉପରକେ ଉପରକେ ତାର୍ ମାନେ ପଲଉଛନ୍, ଆଉ ସେଟାକେ ନେଇକରି ବି ମୋର୍ ଏକପଦୀ ଗୁଟେ ଥିଲା, କେନ ଗୁଟେ ଥିବା ଏକପଦୀଟେ, ଯେନେ କି ତାର୍ ମାନେ ଆମେ ଯେତ୍କି ଉପରକେ ଉଠୁଛୁ, ସେତ୍କି ଆମର୍ ଲୋଭ ବଢତେ ଯାଉଛେ, ଆମକୁ ନି ପୁରବାର୍ ତାର୍ ମାନେ। କମ୍ ଥିଲା ବେଲକେ ପୁରୁଛେ, ଆଉ ଜହ ହେଇଗଲେ ଆମକୁ ନି ପୁରବାର୍, ଆଉ ଆମେ ଲାଜ୍ ନଉଛୁ। ନିଶ୍ଚିତ ଭାବେ ଆପଣ ଜଣେ ଗୋଟେ ବେଶୀକିରି ଦୂର କରବାର୍ ଲାଗି ମୁଇଁ ଚେଷ୍ଟା କରିମି ଭାବସି। ଦୁର୍ନୀତି ଯଦି ଦୂର ହେଇଯିବା ବେଲେ ସବୁ ସମାଧାନ ହେଇଯିବା। ସମାଧାନ ହେଇଯିବା। ହଁ। ଠିକ୍ କଥା। ହଁ, ଆଗକେ ବି ଏନ୍ତା ଆପଣଙ୍କର କଲମ ଚାଲିଥିବା ସମାଜରେ ସୁଧାର ଆନବାର୍ ଲାଗି ନିଶ୍ଚିତ ଭାବେ। ତ ଆମର ଏବେ ବର୍ତ୍ତମାନ ନୂଆ ପିଢ଼ି ଚାଲିଛେ, ନୂଆ କବି କବୟିତ୍ରୀ ମାନେ ସାମିଲ ହଉଛନ୍, ଆମର ଭାଷାରେ ଲେଖା ଲେଖି କରୁଛନ୍। ତ ଆପଣ ସେମାନଙ୍କୁ କାଣା ବାର୍ତ୍ତା ଦେବାର୍ ଲାଗି ଚାହିଁବେ? ତାଙ୍କର କବିତା, ତାଙ୍କର ଲେଖା, ତାଙ୍କର କଥାନୀରେ କାଣା ସୁଧାର କରବା ବୋଲି କଲେ ଆମର ଭାଷା ଆଉ ଟିକେ ଉନ୍ନତ ସ୍ତରକେ ଯିବା ବୋଲି ଆପଣ ଭାବୁଛନ୍? ତାଙ୍କୁ କାଣା ବାର୍ତ୍ତା ଦେବେ? ଆଜକାଲି ଯିଏ ବି ଲେଖୁଛନ୍, ଆମର ତାର୍ ମାନେ ମୌଳିକ ଶବ୍ଦ ଯେନ୍ଟା ଅଛି, ଆମର ଭାଷା ଯେହେତୁ ଆମେ ଇହାଦେ ବି ତାର୍ ମାନେ ଆମର ମାଟିର୍ ଭାଷାରେ କଥା ହଉଛୁଁ, ବେଲେ ମୁଇଁ ତାଙ୍କୁ କହେମି ଯେ ଆମର କୌଣସି ବି ଜାଗାରେ ନିଜର ଭାଷାର ପ୍ରୟୋଗ କରୁନ୍, ଆଉ ସେ ଭାଷାଟା ପୁରା ମୌଳିକ ହେଇଥିବାର କଥା। ଆଉ ଆମେ ଦୈନନ୍ଦିନ ଜୀବନରେ ଯେନ୍ ବ୍ୟବହାର କରସୁଁ, ମୁଇଁ ତାର୍ ମାନେ ଲେଖା ମାନେ ଲେଖ୍ସି ଯେ ଆମର ଯେନ୍ ଯଶୋବନ୍ତୀ ନାୟକ ଦିଦି ଅଛନ୍ ସରଗୁଲର, ଗୁଟେ କହୁଛେଁ ଆଜ୍ଞା, ଯେ ସେ କହେସନ୍ ଯେ ବନି, ତୁଇ କେନୁ ପାଏସୁ ଏନ୍ତା ଏନ୍ତା ଶବ୍ଦ ବୋଲସନ୍। ସେ ଶବ୍ଦ ମାନେ ଆଜ୍ଞା କେନ୍ସିନୁ ନି ଆସିଥେ, ଆମର ଯେନ୍ ଦୈନନ୍ଦିନ ଜୀବନରେ ଆମେ ବ୍ୟବହାର କରସୁଁ ସେ ଏକା ଶବ୍ଦ ଥିସି, କୌଣସି ନୂଆ ଶବ୍ଦ ନି ଥେ। ବେଲେ ଆମେ ଯେତ୍କି ଆମର ମୌଳିକ ଶବ୍ଦ ଆମେ ଦେଇପାରମା, ଆମର ଭାଷାଟା ହେତ୍କି ଉଜାଗର ହେବା ବୋଲିକିରି ମୁଇଁ ଭାବୁଛେଁ। ଆର୍ ନୂଆ ପିଢ଼ି ଇ ସବୁ ଶବ୍ଦ ପ୍ରତି ତାର୍ ମାନେ ଜଡ଼ିତ ହଉନ୍ ସେମାନେ କୌଣସି କୌଣସି ଠାନୁ ବି। ଆମର ଇହାଦେ ଆମର କୋଶଲ ଇତିହାସ ବହି ବି ସାକେତ ଦାଦା ବାହାର କରିଦେଲେନ। ସେ ସବୁ ଜିନିଷ୍ ମାନେ ଆମେ ଯେତେବେଲେ ଯେତ୍କି ବେଶୀ ବହି ପଢ଼ମା, ସେତ୍କି ଆମେ ନୂଆ ନୂଆ ଶବ୍ଦ ତାର୍ ମାନେ ଜାନି ପାରମା ତାର୍ ବିଷୟରେ। ଆରୁ ଆମର କୋଶଲି ଭାଷାର ତାର୍ ମାନେ ଭାଷାକୋଷ ବି ବାହାରଲାନ। ସବୁ ଜିନିଷ୍ କେ ଦେଖିକରି ଯଦି ଆମର ଭାଷାର ବଢ଼ତି ଆମେ ଲାଗି ଚେଷ୍ଟା କର୍ମା ବେଲେ ଶବ୍ଦର ପ୍ରୟୋଗଟା ବେଶୀ ବଡ଼ ଜିନିଷ୍ ଏ। ଆର୍ କେନ୍ସି ବି ଜାଗାକେ ଗଲେ ଆମେ ଆମର୍ ନିଜର୍ ଭାଷାକେ କହେବାର୍ ଲାଗି ଲାଜେ ନି ହେବାର୍ କଥା, ଇଟା ବୋଲି ମୁଇଁ କହେମି ଆଜ୍ଞା। ନିଶ୍ଚିତ ଭାବେ ଆମେ ବେଶୀ ବହି ପଢ଼ମା, ପୁରଖା ଆଜ୍ଞା ମାନଙ୍କରନୁ ଶୁନମା, ଆଉ ସେଟାକେ ଆମେ ଆମର୍ ଲେଖାତି ଯଦି ବ୍ୟବହାର କର୍ମା, ନିଶ୍ଚିତ ଭାବେ ଆମର୍ ଭାଷା ଆଗକେ ବଢ଼ି ପାରବା। ତ ଆମର୍ ପୂର୍ବ ପିଢ଼ି ମାନେ ବହୁତ କାମ କରିଛନ୍ ଆମର୍ ଭାଷାର୍ ଲାଗି। ତ ଆମେ ସେ ଯେନ୍ କାମ କରିଛନ୍ ଆଜ୍ଞା ମାନେ, ସେଟାକେ ଆମେ କେନ୍ତା କରି ବଚେଇ ପାରମା, କେନ୍ତା କରି ଆଗକେ ନେଇ ପାରମା? ଆଜ୍ଞା, କୌଣସି ବି ଜିନିଷଟେ ଯେତେବେଲେ ହେସି, ତାର୍ ବିନା ପ୍ରୟୋଗରେ ତାର୍ ମାନେ ସେଟା ଆଗକେ ନି ବଢ଼ି ପାରେ। ତ ସେ ଜିନିଷ୍ କେ ସମସ୍ତଙ୍କ ନିକେ ପହୁଞ୍ଚାବାର, ସେ ଜାଣା ବି ଲେଖା ହେଇଥିଲା, ତାର୍ ମର୍ମଟା ସମସ୍ତଙ୍କ ନିକେ ପହୁଞ୍ଚାବା। ତାପରେ ଯାଇକରି ସେମାନେ ବି ବଞ୍ଚିକରି ରହେବେ ଆଉ ତାକର୍ ଭାଷା ବି ବଞ୍ଚିକରି ରହେବା। ତାକର୍ ଭାଷା ନି ବଞ୍ଚିଲେ ସେମାନେ ବି ନି ବଞ୍ଚନ୍। ବୋଇଲେ ସେ ଭିତରେ ଯେନ୍ ବି ତାର୍ ମାନେ ଜିନିଷ୍ ଅଛି ସେ ଭିତରେ, ସେଟାକେ ବାହାର କରିକରି ଆମେ ନିଜେ ବି ପଢ଼ମା ଆଉ ବାକି ଲୋକକୁ ବି ପଢ଼ବାର୍ କେ ଦେମା ଆଜ୍ଞା। ନିଶ୍ଚିତ ଭାବେ। ଆଗରୁ ତ ଯେନ୍ ମାନେ ପହଲାରୁ ଆମର୍ ଭାଷାରେ ଲେଖା ଲେଖି କରୁଥିଲେ, ତାହାକୁ ଲୋକମାନେ ମୂର୍ଖ ଆନ୍, ପାଗଲ ଆନ୍ ବୋଲୁଥିଲେ। କିନ୍ତୁ ଏବେ ଯେ ସ୍ତରକେ ଆମର୍ ଭାଷା ଆସଲାନ, ନିଶ୍ଚିତ ଭାବେ କିଏ ନାଇଁ କହିପାରବା ଯେ ଆମର୍ ଭାଷା ଆଗାମୀ କିଛି ଦିନରେ ସ୍ୱୀକୃତି ନାଇଁ ପାଇବା ବୋଲିକରି। ନିଶ୍ଚିତ ଭାବେ ତାର୍ ଭାଷାର ଉଜ୍ଜ୍ୱଳ ଅଛି। ଯଦି ଆମେ ନିଜେ ଚାହେମା, ଆମର୍ ଭାଷାକେ ବଞ୍ଚେଇ ପାରମା, ନାଇଁ ହେଲେ ଏନ୍ତେ ହିଁ ତ ଆମର୍ ବହୁତଟେ ଭାଷା ଏନ୍ତା ମରିଗଲେନ, ହଜିଗଲେନ। ତ ଆଉ ଶେଷ ପ୍ରଶ୍ନ, ଆଜିର ସମୟ ବି ବହୁତ ହେଲାନ। ଆପଣ ଆମର୍ ଘଣ୍ଟି ସାହିତ୍ୟ ଘରକେ ଆସଲେ, ଆମକୁ ବହୁତ ଖୁସି ଲାଗଲା। ତ ଆପଣଙ୍କର ନଜରେ ଆମର୍ ଘଣ୍ଟି ସାହିତ୍ୟ ଚିପିଲୁଆଁ ଜାଗା କେନ୍ଠାନେ ଅଛି? ଆଉ ଆମେ କାଣା କରିପାରମା, କାଣା କେତେ ଦୂର ତକ୍ ଯାଇଛୁ ବୋଲି ଆପଣ ଭାବିଛନ୍? ଆଜ୍ଞା, ମୁଇଁ ତ ପହେଲା ଯେନ୍ଟା କି କହବାର୍ କଥା ନି କହି, ଇହାଦେ କହି ଦଉଛେଁ ଯେ ମୁଇଁ ଘଣ୍ଟି ସାହିତ୍ୟ ଘର ଚିପଲିମାର ସବୁ କର୍ମକର୍ତ୍ତା ମାନଙ୍କୁ ମୋର୍ ହୃଦୟରୁ ଧନ୍ୟବାଦ ଦଉଛେଁ, ମତେ କୁନୁଆ କବି ହିସାବେ ଠାନ ଟିକେ ଦେଇଥିବାର୍ ଲାଗି, ମାନ ଟିକେ ଦେଇଥିବାର୍ ଲାଗି। ଆଉ ଆଜ୍ଞା, ମୁଇଁ ବହୁତ ଯେ ଅନୁଷ୍ଠାନ କେ ଯାଇଛେଁ, ବହୁତ ଲୋକର୍ ସାଙ୍ଗେ ମିଶିଛେଁ, କିନ୍ତୁ ଘଣ୍ଟିର ଯେତ୍କି ଲୋକର୍ ସାଙ୍ଗେ ମିଶିଛେଁ ଆଜ୍ଞା, ବହୁତ ସରଲ ଲୋକ୍ ମାନେ। ଆଉ କୌଣସି ପ୍ରକାର ବିବାଦ ଭିତରେ ଘଣ୍ଟି ନି ଆସବାର୍ ତେଲ୍, ଆଉ ଗୁଟେ ବାଲାନ୍ସ ମେଣ୍ଟେନ କରିକିରି, ତାର୍ ମାନେ ଗୁଟେ ଠିକ୍ ସେ ଆଗକେ ବଢୁଛେ। ଆର୍ ମୁଇଁ ଆଶା କରମି ଆଉ ଭଗବାନଙ୍କ ଠାନେ ପ୍ରାର୍ଥନା କରମି, ସେ ଆଉ ଆଗକେ ବଢୁ, ଆଉ ବି ଭାଷାର ବଢ଼ତି ଲାଗି କାମ କରୁ ଆଜ୍ଞା। ନିଶ୍ଚିତ ଭାବେ ବହୁତ ବହୁତ ଧନ୍ୟବାଦ ମ୍ୟାଡ଼ାମ। ଆପଣଙ୍କୁ ପାଇକରି ବି ଆମେ ବହୁତ ଖୁସି ହଉଁ, ବହୁତ ଗର୍ବିତ ବି ଆମେ ଅନୁଭବ କରୁଛୁ ଯେ ଆପଣଙ୍କର ଭଳିଆ ଜଣେ ଗୋଟେ ପୁରଖା କବୟିତ୍ରୀକେ ଆମେ ପାଇଲୁ ଆମର କୁନୁଆ କବି 2ରେ। ବାକି ମାନକୁ ବି ନ୍ୟୁତା ଦେମି, ଶ୍ରୋତା ମଣ୍ଡଳୀ ବହୁତ ଅଛନ୍, ଯାହାର ମନେ ଯଦି କିଛି ପ୍ରଶ୍ନ ଅଛେ ମ୍ୟାଡମକୁ ପଚରାବାର୍ ଲାଗି, ତ ଆମେ ଗୁଟେ ଦୁଇଟା ପ୍ରଶ୍ନ ଆମେ ନେଇ ପାରମା ଆଗକେ। ପଚରାବେ ଯଦି କିଏ ପଚରେଇ ପାରବେ। ଠିକ୍ ଅଛେ, ଧନ୍ୟବାଦ ସମସ୍ତଙ୍କୁ। ସମୟ ବି ବହୁତ ହେଲାନ ବୋଧହୁଏ। ତ ଆମେ ମ୍ୟାଡମଙ୍କନୁ ଗୁଟେ ଏକ ପଦି, ଗୁଟେ କି ଦୁଇଟା ଆମେ ଶୁଣମା ଶେଷରେ, ମ୍ୟାଡମ। ଆଜ୍ଞା। ଆଜ୍ଞା, ଏଇ ଯେ ନିଶା ଯେନ୍ କରସନ୍, ଭାଙ୍ଗ, ଗୁଟକା, ସବୁକେ ନେଇକରି ଗୁଟେ ଏକ ପଦିଟେ ଶୁଣୁନ୍। ଲହରୀ ଦେଖଲେ ଧେଇ ଧେଇ ତାକ୍, ଭାଙ୍ଗ ଦେଖିଦେଲେ ଚାକ୍। ଲହରୀ ଦେଖଲେ ଧେଇ ଧେଇ ତାକ୍, ଭାଙ୍ଗ ଦେଖିଦେଲେ ଚାକ୍। ମଦ ପିଇଦେଲେ ନଙ୍ଗଲା ବୁତଲା, ଆର୍ କେହିର୍ ଲୋକ୍ ବାକ୍। ବିଷ ମହରାକେ ନୂର୍, ବିଷ ମହରାକେ ନୂର୍, ଖେଇ ପିଇ ଦିହିର୍ ଉଡ଼ି ଯିବା ନେହି, ମରণ ନେଇ ଜହ ଧୂର୍, ମରଣ ନେଇ ଜହ ଧୂର୍। ଧନ୍ୟବାଦ ଆଜ୍ଞା। ଧନ୍ୟବାଦ ମ୍ୟାଡମ। ଇ ଲେଖା ଯଦି ଯାହାର ଯଦି ଆକ୍ଚୁଆଲ ଦେହକେ ଭେଦବା ବୋଲେ ନିଶ୍ଚିତ ଭାବେ ସେ ନିଶାକେ ବି ଛାଡ଼ବା। ହଁ, ଗଣେଶ ଆଜ୍ଞା ହାତ ଟେକିଥିଲେ, ତ ଗଣେଶ ଆଜ୍ଞା କିଛି ପଚରାବେ କେଁ ମ୍ୟାଡମକୁ? ହଁ, ହଁ। ମ୍ୟାଡମ ନମସ୍କାର। ନମସ୍କାର ଆଜ୍ଞା। ମାନେ କି ସାହିତ୍ୟରେ, ମାନେ କି ଏକ ପଦି ସାହିତ୍ୟର ଭୂମିକା କାଣା ହେ, ତାମାନେ କେନ୍ତା କରି ଆଗକେ ବଢ଼ି ପାରବା? ଆଜ୍ଞା, ଶୁଣୁନ୍। ଆଜ୍ଞା। ଆଜ୍ଞା, ଶୁଣୁନ୍, ଏକ ପଦି ବହୁତ ଜଣଙ୍କନୁ ମୁଇଁ ଶୁନିଛେଁ, ଆରୁ ମୋର୍ ନିଜର ଅନୁଭୂତି ବି ମୁଇଁ କହୁଛେଁ, ଛୋଟ ମୁଆଁ ବଡ଼ କଥା, ଯେ ଏକ ପଦି ଗୁଟେ ଏନ୍ତା ଜିନିଷ୍ ଏ, ଯେନ୍ଥିନ୍ କି ଆମେ ବହୁତଟେ ସାର୍‌କେ ଆନିକରି ଗୁଟେ ଠାନେ ଗଦା କରସୁଁ। ଆର୍ ଆମର୍ ଲମ୍ବା କବିତାଟା କାଣା ହେସି, ପୁରା ମୂଲ୍ ନୁ ଚାର୍ ପାଞ୍ଚ ପଦରେ ତାର୍ ଗୁଟେ ଆମେ ସାର୍ ନିକେ ଆଏସୁଁ। କିନ୍ତୁ ଏକ ପଦିଟା ସେ ଚାର୍ ପଦ୍, ଚାର୍ ଧାଡ଼ିରେ ହିଁ ଗୁଟେ ତାର୍ ମାନେ ସାର୍ ଏ। ଆଉ ଏକ ପଦି ତାର୍ ମାନେ ମାର୍ମିକ ହେବାର୍ ଲାଗି ବହୁତ ପରିଶ୍ରମ କରବାର୍ ଲାଗ୍ସି। ଖାଲି ପଦ୍ ଭିଡ଼େଇ ଦେଲେ କବିତା ନି ହେଇଯାଏ ଆଜ୍ଞା। ଇହାଦେ ନଜରରେ ଆପଣଙ୍କର ହିସାବେ ଭଲ୍ ଏକପଦୀ ରାଇଟର କିଏ ଅଛେ? ଇହାଦେ ଆଜ୍ଞା, ଇ ଜିନିଷ୍ ଆପଣ ଗୁଟେ ତାର୍ ମାନେ ଧର୍ମ ସଙ୍କଟରେ ପକାଲେ ବେଲେ। ନାଇଁ, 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 ଆପଣଙ୍କର ପସନ୍ଦିଦା କହୁଛେଁ ମୁଇଁ, ଏନ୍ତା କାହାକେ ମୁଇଁ ଜଜ୍ କରବାର୍ ନାଇଁ କରବାର୍, ବଟ୍ ଆପଣଙ୍କର ଗୁଟେ ଫେଭରାଇଟ୍ ଜଣେ ଥିବେ। ଲେଖବାର୍ଟା ତ ବହୁତ, ଆମର୍ ଦିଲ୍ଲୀପ ମିଶ୍ର ଆଜ୍ଞା ଅଛନ୍, ସେ ବି ବହୁତ ଠାନ୍କେ ଏକପଦୀ ମାନେ ଦେସନ୍। ଆଉ ବହୁତ ଟେ ଆଜ୍ଞା ମାନଙ୍କଟା ପଢିଛେ, କିନ୍ତୁ ଆଜ୍ଞା ନାଁ ସୋର୍ ନି ହେବାର୍। ବହୁତ ଟେ, ବହୁତ, ହଁ ଆଜ୍ଞା। ଧନ୍ୟବାଦ। ଏବେ ତ ଗୁଟେ ଏକପଦୀର ଉଲଗୁଲାନ ଟେ ଚାଲିଛେ, ଯେହିଁ ଦେଖବ ଏକପଦୀ ବହୁତ ଟେ ଚାଲିଛେ, ବହୁତ ଲୋକଙ୍କର ଲେଖା ମନକେ ଛିଁ ବି ପାରୁଛେ। ବହୁତ ଟେ ଅଛନ୍ ଏନ୍ତା କବି କବୟିତ୍ରୀ। ସେଥି ଭିତରୁ ମାନ୍ତା କୁନୁଆ କବି ସାବିତ୍ରୀ ମ୍ୟାଡମ ବି ଆନ୍ ନିଶ୍ଚିତ ଭାବେ। ତ ଆମେ ଗୁଟେ ଏନ୍ତା କବିଙ୍କୁ ପାଇକରି ଘଣ୍ଟି ଘର ଆଜି ବହୁତ ଗର୍ବିତ ମେହସୁସ କରୁଛି, ଅନୁଭବ କରୁଛି। ଆଉ ମ୍ୟାଡମକୁ ବହୁତ ବହୁତ ଧନ୍ୟବାଦ, ଆମକୁ ତାଙ୍କର ବହୁତ ମୂଲ୍ୟବାନ ସମୟ ଟିକେ ଦେଲେ। ମ୍ୟାଡମ ଜୁହାର। ଆମେ କୁନୁଆ କବିକେ ସମସ୍ତଙ୍କୁ ମୋର୍ ଗୁରୁ ତରଫନୁ ଧନ୍ୟବାଦ ଆଉ ଜୁହାର। ଘଣ୍ଟି କୁଟୁମ ମତେ ଆଜ୍ ଗୁଟେ ନ୍ୟୁତା ଦେଇକରି ଏଡ଼େ ସୁନ୍ଦର ମାଇଣ୍ଡ ଟେ ଦେଇଛେ। ଆର୍ ଯଦି ବି ମୋର୍ କିଛି ଭୁଲ ଭଟକା ହେଇଥିବା ବୋଲେ ମୁଇଁ କ୍ଷମା କରିଦେବି ବୋଲି ଭାବୁଛେ। ଧନ୍ୟବାଦ, ଜୁହାର। କିଛି ନାଇଁ ମ୍ୟାଡମ, ଆମେ ତ ବହୁତ ଖୁସ ଅଛୁ। ଆଉ ଆଗାମୀ ଆସରକେ ଆଗକେ ବଢ଼ାବାର ଲାଗି ମୁଇଁ ପ୍ରଦୀପ ଭାଇଙ୍କୁ ଫେର ଅନୁରୋଧ କରୁଛେ।